ଶୁଣ, ଶୁଣ, ଶୁଣ ଗୋ ମୋର ଦୂତିକା ଗୋ, ଶୁଣ। ପ୍ରଶ୍ନଟେ ମୁଖରୁ ଅଛି, ଦେବ ଗୋ ପ୍ରମାଣ। ସଭାର ତ ଶୁଣିବେ ମୋର ମା ଭଉଣୀମାନ। ଚଣ୍ ଶୁଖିଯିବା, ଚଣ୍ ଶୁଖିଯିବା। କାମୁଡ଼ୁଛ ଭାଇ? ଓହୋ। ଶୁଣ, ଶୁଣ, ଶୁଣ ଗୋ ମୋର। ଇଶାରା ନାଇଁ କରବ। ହେ ଇଶାରାରେ। ଶୁଣ, ଶୁଣ, ଶୁଣ ଗୋ ମୋର ଦୂତିକା ଗୋ, ଶୁଣ। ପ୍ରଶ୍ନଟେ ମୁଖରୁ ଅଛି, ଦେବ ଗୋ ପ୍ରମାଣ। ସଭାରେ ତ ଶୁଣିବେ ମୋର ମା ଭଉଣୀମାନ। ସଭାରେ ତ ଶୁଣିବେ ମୋର ଭଦ୍ର ବ୍ୟକ୍ତିମାନ, ଭଦ୍ର ବ୍ୟକ୍ତିମାନ। ଗୀତ ଗାଉଥିବ, ଲୟ ରଖିକରି ଗୀତ ଗାଇଲେ ଭଲ୍ ଲାଗ୍ସି। ସଭାରେ ତ ତୁମେ ଦୂତୀ ଦେବ ଗୋ ପ୍ରମାଣ। ସଭାରେ ତ ତୁମେ ଦୂତୀ ଦେବ ଗୋ ପ୍ରମାଣ। କାଣା ଦେଖୁଛ? ତମକୁ। କାଁ ହେଲା କି? କାଁ ବୋଲି ପ୍ରଶ୍ନ କରମି ଜାଣିଛ? କାଁ ବୋଲି? ଆଗ ମା ମାନେ ଶୁଣ, ଆଗ ମା ମାନେ ତୁମେ ବି ଶୁଣ। ଯେତେ ବି ନାରୀ ସମାଜ ଅଛନ୍, ନିଜର ମନୁଷର ନାଁ ନି ଧରନ୍ ଆଜ୍ଞା। ଆଗ ଅମକାର ବାପା ବଲସନ୍। ଆଗ ଅମକାର ବାପା, ଆସ ଗୋ। ଆରେ ଏଭେ ତ ଧରି ଦଉଛନ୍, ନାଇଁ କା? ହେଲେ ପ୍ରଶ୍ନ କାଣା କରମି? କାଣା କରବ? ସ୍ୱାମୀର ତ ନାମ ମତେ ଦେବ ତୁମେ କହି। ପିଲା ଛୁଆ କେତେଟା ଗୋ ତୁମର ଥିଲେ ରହି? ହଁ, ହଁ। ପିଲା ଛୁଆ ବେଲେ କହିବାର ନାଇଁ। ସ୍ୱାମୀ ନା କେନ୍ତା ବୋଲସ? ସ୍ୱାମୀ ନା କେନ୍ତା ବୋଲ? ମୁଇଁ କା ତମକୁ ସ୍ୱାମୀ ବୋଲଛେ ଭାଲି? ତୁମର ମାହେଜି ଧରସି ବାଲ ତୁମର ନା? ବୁଆ, ଦୁଧି ଖିଜୁଛି ବିଲେ। ବୁଆ, ତମେ ମତେ ନେଇ ହେଲା କଥା ପଚରାଲ। ମୁଇଁ ତମକୁ କନି ଯେ କାଁ ହେଲା ପ୍ରଶ୍ନଟେ? ମୁଇଁ ଯାହାକେ ପ୍ରଶ୍ନ କରସି କି ନି, ଦିଲ ସାଫା, ଯାହାର ଦିଲ ସାଫା ହେଇଥିବା ତ ସେ ବୁଝି ପାରବା। ମନୁଷର ନାମ ମତେ ଦେବ ତୁମେ କହି। ପିଲା ଛୁଆ କେତେଟା ଗୋ ତୁମର ଥିଲେ ରହି? ସଭାରେ ତ ତୁମେ ଦୂତୀ କହ ତ ବିଚାରି। କେନ୍ଠାନେ ତୁମେ ଦୂତୀ ଜନ୍ମ ହେଇଥିଲ ନାରୀ? କେନ୍ ଜାଗାରେ ଜନ୍ମ ହେଇଥିଲ ତୁମେ? ହସ୍ପିଟାଲ। ହସ୍ପିଟାଲ। କେତେ ନମ୍ବର ୱାର୍ଡ ବୋଲଛ କେ? ସେ ମୋର୍ ପଲଟା ତ ବାଧ୍ୟ ହେବେ ଗୋ। ତମର ପଲଟା ହେବେ? ହଁ। ଆଚ୍ଛା। ହେଟା ନାଇଁ ଗୋ ଧନ। ପଇସା ଦେଲେ। ବାବୁରେ, ସ୍ୱାମୀର ତ ନାମ ମତେ ଦେବ ତୁମେ କହି। ପିଲା ଛୁଆ କେତେଟା ଗୋ ତୁମର ଥିଲେ ରହି? ନା, ନା, କାଣା ଦେଇଥିଲ କନା କରି? ସେ ପିଲାମାନଙ୍କର ନାଁ କାଁ କାଁ ନାଁ ଥିଲା? ସେ ପିଲାମାନେ କେନ ଯାଇକରି କାଁ କାଁ କାମ କରୁଥିଲେ? ସେ ପିଲାମାନଙ୍କର ନାଁ କେଁ? ହଁ। ଗୁଟେ କନ୍ୟା ରେଣ୍ଟୁ। ଆର୍ ଗୁଟେ କନା ଚେଣ୍ଟୁ, ଆର୍ ଗୁଟେ କନା ଫିର୍ ପକଉ, ଆର୍ ଗୁଟେ କନା ଭାତ ପକଉ। ଆସ। ଠିକ୍ ପଚରିଛେଁ କି ନା ଆଜ୍ଞା? ଏକ ନମ୍ବର ସାର୍। ବାह, ତୁମେ ସାର୍ ବୋଲବ? ସଭାରେ ତ ତୁମେ ଦୂତୀ ଦେବ ଗୋ ପ୍ରମାଣ, ଦେବ ଗୋ ପ୍ରମାଣ। ସଭାରେ ତ ତୁମେ ଦୂତୀ ଦେବ ଗୋ ପ୍ରମାଣ। ସଭାରେ ତ ତୁମେ ଦୂତୀ ଦେବ ଗୋ ପ୍ରମାଣ। ଏଟେନ୍ ଟେନ୍ ଆର୍ ଗଲି ଗଲା ମୂଷାର ରହେଲା ଲେଞ୍ଜ। ଏଟେନ୍ ଟେନ୍ ଆର୍ ଗଲି ଗଲା ମୂଷାର ରହେଲା ଲେଞ୍ଜ। କହ। କହ। ହେ ହରି। ହରି ହେ। ଗୁହାରି କରିବି କାହାକୁ? ଛୁଆର ନିମନ୍ତେ ଆହାର ଆଣି, ଛୁଆର ଗିଲା। ତମେ ଦୁଇ ଲୋକ ବଢ଼ିଆ ଦିଶୁଛ ଗୋ। ମା ଗୋ, ହ୍ୟାଣ୍ଡସମ୍ କେ ହ୍ୟାଣ୍ଡସମ୍। ତାମାନେ ତକ ବରନ୍ ମାଲା ଦେଇଛନ୍। ଆହୋ। ନା, ଛୁଆ ପିଲା ନା କହେମି, ତୁମ ନା କହେମି। ଏତେ ସଭାରେ ହେଥି ଲାଗି ଫିକି ହେଇ ଆଇଲେ ଜାଣିଛ ତ? ଆଗୋ, ଏଇ ସଭାରେ ଟିକେ ପ୍ରମାଣ ଦିଅ। ମୋର ଏଇ ଗାଁର ମୋର ଭଦ୍ର ବ୍ୟକ୍ତି ଆଜ୍ଞା ମାନେ ଜାନବେ। ସତେ କେଁ? କହ ଦା। ହେ ଦେ କହେଲେ ଯେ, କହ। କହିଦେମି। କହ, କହ। ବାବୁ ଗୋ, ହେନ୍ତା ହେଲେ ମନ ଧ୍ୟାନ ଦେଇକରି ଶୁନ। ଆଜ୍ଞା। ସତେ? ମାମୁ ଗୋ, ଆଗ ଦୂତିକା ପଇଲେ ନନ୍ଦ ଦୁହ୍ଲାୟ, ହେ ମା ଦୂତିକା ପଇଲେ ନନ୍ଦ ଦୁହ୍ଲାୟ। ମାତା ପିତା ମୋର ଗୃହସ୍ଥ ପୁଛିଲ ଗୋ, ଆଗୋ ମାତା ପିତା ମୋର ଗୃହସ୍ଥ ପୁଛିଲ। ଶାରଦା ବୋଲିଣ ମୋହରି ମାତା, ବିଷ କଟନ୍ତି ମୋହରି ପିତା ଗୋ, ଆର୍ ଭୈରବ ମୋହର ପତି। ଆଗୋ ଭୈରବ ମୋହର ପତି। ତୁମର ପତି ନା କାଣା ବୋଲୁଥିଲ? କାଏଁ ନା? କଣା? ଘତାଲ ନା କାଁ ହେଲା ଧରଲି? କେନ୍ତା ପଚରାଲ ସେ? ଏବେ ଧରୁଛନ୍ ବୋ। ତମର କାହାର ନା ବଏଲ? ଆଗୋ ଭୈରବ ମୋହର ପତି। ହଁ, ହଁ। ମୁଇଁ ସେଇ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ତୁମଠାରେ ମୋର ଭକ୍ତି ଶ୍ରୀପତି। ଆଗୋ ଶ୍ରୀପତି, ଆଗୋ ଶ୍ରୀପତି। ଯୁଗେ ଯୁଗେ ଥାଉ ମତି ଗୋ। ବାବୁ ଗୋ, ପିଲା ଛୁଆ ବୋଲୁଥିଲ। ଆଗୋ ମାମୁଁ, ଆଗୋ କୃଷ୍ଣଙ୍କର ରସ କଲି ଜନମ, ଏ ମା କୃଷ୍ଣଙ୍କର ରସରୁ କଲି ଜନମ। ଉଦ୍ଧବ ଖଲ୍ୟାକର ଯେ ବୋଲି ନାମ। ଆଗୋ କୃଷ୍ଣଙ୍କର ରସରୁ କଲି ଜନମ, ଉଦ୍ଧବ ଖଲ୍ୟାକର ବରିଣ ନାମ। ଆଗୋ ଏ ମୋହର ଯେ ବେଣୀ ପୁତ୍ର, ଏ ମା ଖଲ୍ୟାକର ଯେଇ ଗଜୁ ବିବର ଖୋଲିଲେ। ଆଗୋ ଖଲ୍ୟାକର ଯେଇ ମା ବିବର ଖୋଲିଲେ। ଯୋଉ ଶାଳା ଘରେ ରହି ଭାବଗ୍ରାହୀ, ଆଗୋ ଭାବଗ୍ରାହୀ, ପାଣ୍ଡବ ମୁକତି ପାଇବ। क्या बात रे समाରୁ, ବଢ଼ିଆ ଅଛେ, ହଁ। ସେହି ହୋଲ୍ୟକାର ଏବଂ ଉଦ୍ଧବ ତୁମର ଆଡୁ ପେଇଥିଲି ଗୋ ପିଲା। ସତେ କେଁ? ହଁ, ହଁ। ବୋଲେ କୃଷ୍ଣଙ୍କର ଆଡୁ ଯୁଡ଼େ ପାଇଥିଲ? ପାଇଥିଲି। ହଁ। ଆଗୋ ଦୂତୀ ନାମ ମତେ ଦେଲେ ରାଧିକା, ଆଗୋ ତ୍ରେତୟା ଯୁଗରେ ମୁଇଁ ସୁବର୍ଣ୍ଣ ସୀତା। ର। ସୁବର୍ଣ୍ଣ ସୀତାର କଥା କହୁଛ? ଏ ପିଲା, ଇ ଗୁଟେ କଥା କହିଦେଲେ ଦୂତୀ, ଏ ବିଲେ, ଶୁନଲେ କରି ପଲାବେ କାଁ ବୋଲୁଥିନି। ଠିକ ପଏଣ୍ଟ କ୍ୟା ହେଲା? ସୁବର୍ଣ୍ଣ ସୀତା କଥା କହୁଛ? ସୁବର୍ଣ୍ଣ ସୀତାର କଥା ଏଛେନ୍ ପଚରାମି। ମା, ସୁବର୍ଣ୍ଣ ସୀତା ବୋଲତେନି, ସୁବର୍ଣ୍ଣ କଥା ପଚରାବ? ଏ ପିଲେ। ଏ ମୋର ସରସଲି, ଏ ମନ ବଛାଲି ଗା ଦୂତୀ, କଥାଟେ କହୁଛେ ଶୁଣ। ସଭାର ଗା ଦୂତୀ ଦେବ ପ୍ରମାଣ। ସୁବର୍ଣ୍ଣ ସୀତା କେନ୍ତା ହେଇଥିଲ ପୁଣ। ଏ ମୋର ସରସଲି, ଏ ମୋର ନବ ଚୟନୀ ଗା ଦୂତୀ, କଥାଟେ କହୁଛେ ଶୁଣ। ଏ ମୋର ସରସଲି। ଏ ମୋର ସରସଲି ଦୂତୀ ନବ ଚୟନୀ ଗା ଦୂତୀ, କଥାଟେ କହୁଛେ ଶୁଣ। କିଏ ଗଢ଼ିଥିଲା ସୁବର୍ଣ୍ଣ ଶୁଣ। ସୀତା ଦେଲେ ବଏଲ କାଜେ? ରାଧିକା ବଏଲ କି ସୀତା ବଏଲ କି? କାଁ ବଏଲି? ସୁବର୍ଣ୍ଣ ସୀତା ବଏଲ। ସୁବର୍ଣ୍ଣ ସୀତା ହେଇଥିଲି ବଏଲି। ହେଇଥିଲ? ହଁ, ହଁ। ସେ ସୁବର୍ଣ୍ଣ ସୀତା କିଏ ଗଢ଼ିଥିଲା? କେତେ ମଶା ଥିଲ, କେତେ ରତି ଥିଲ ଯେ ପଚରାମି। କେତେ ଓଜନ ଥିଲା ତାର? ଓଜନ କେତେ ଥିଲା? ବେଡ଼ା, ତୁଇ ବୁନିଆ ଅଛୁ ବୋ। ମୁଁ ତ ପିଲା ନୁ ଜହ ହେଇଯାଉଛୁ ଗୋ। ଆଗୋ, ସୁବର୍ଣ୍ଣ ସୀତା ତ କହିବା ପୁଣି। କିଏ ଗଢ଼ିଥିଲା ଘର ବୁଢ଼ୀ? କିଏ ଗଢ଼ିଥିଲା ଗୋ ଦୂତୀ ବୁଢ଼ୀ? କେତେ ମଶା ଥିଲ ତୁମେ ଗଣ୍ଡା ଗରି? କେତେ ରତି ଥିଲ ତୁମେ ଗଣ୍ଡା ଗରି? ସଭାରେ କହିବ ବିଚାରି କରି। ଆଗୋ ମା ମାନେ, ଦୂତୀ ଦିନେ ସୁବର୍ଣ୍ଣ ସୀତା ହେଇଥିଲେ। ସେ ସୁବର୍ଣ୍ଣ ସୀତା କିଏ ଗଢ଼ିଥିଲା ତମକୁ? କେତେ ମଶା ଥିଲ, କେତେ ରତି ଥିଲ, ତାର ଓଜନ କେତେ ଥିଲା? କେନୁ ଆନିଥିଲ? ଟିଣି ନାଙ୍ଗ, ଟିଣି ନାଙ୍ଗ ରେ ଟିଣାଙ୍ଗ। କେନ୍ତା କରମି ବୋଲୁଛେଁ ପିଲା। ଡ୍ରେସ ଖୁଲି କରି ଜଲଦି ଚାଲ। କରବାର ଓଇ ଚିଆ। ଏ ମୋର ସରସଲି। ଏ ମୋର ସରସଲି, ଦୂତୀ ନବ ଚାଲି ଗା ଦୂତୀ, କଥାଟେ କହିଲି ଶୁଣ। ମତେ ଆଚାର ଖୋଉଥିଲ କାଏଁ ଯେ? ତେତେଲ ଚାଟି ଦେବ। ତେତେଲ ଚାଟି ଦେବ। ଏସିଡ ହେଇଯିବା। ଏ ବା, ଆନ୍ ଦେ ତ ଟିକେ। ପ୍ରମାଣ ଦିଅ, ଯଦି ତମେ ମୁଇଁ ଯଦି ଡଁଡ଼ କର୍ମା, ଦିଲ ଉଦି ଯିବା। ବାସ୍, କ୍ୟା ବାତ ହେ। ଇ କଥାଟି ଯଦି ପ୍ରମାଣ ଦେବ, ଏକ୍ଚୁଆଲି ମୁଇଁ ବିଶ୍ୱାସ କରମି ତମେ ସେ ମୋର୍ ଦୂତୀ। ନାହେଲେ ଧୁତି। ହଏ ଗୋ, ଛୁଆ ପିଲା କିଏ ବଏଲ କହିଦେଲି। ଆଜ୍ଞା। ତୁମର ମାତା ପିତା କିଏ ବଏଲ କହିଦେଲି। ସାର୍। ତୁମର ମନୁଷ୍ୟ ନା କାମନା ବଏଲା ଯେ କହିଦେଲି। ସୁବର୍ଣ୍ଣ ସୀତା ବୋଲଦେଲି ଯେ ଫେର୍ ଲଦି ଦେଲ କେତନି କେତେ। ହଁ। ହଁ। ବନେ ଅଛୁ ରେ ମୋର୍ ମିଲୁ। ବୁଆ, ମତେ ପରେ ଏନେ ଛାଲ ଛଡ଼ଉଥିଲ। ହଁ? ଓ, ଛାଲ ଛଡ଼ାବାଟା। ପୁରେ ଉତରିବାର। କହ। ମାମୁଁ ଗୋ, କହିଦେମା ସତେ, ନାହେଲେ ପିଲା ବିଶ୍ୱାସ ନାଇଁ କରେନ। କହ ଗୋ। ଆଗ ଦିନେ ହନୁମନ୍ତ କିଷ୍କିନ୍ଧ୍ୟା ଗଲେ, 22 ମୋହନ ସୁନା ଆନିଲେ। ଆଗ ଦିନେ ହନୁମନ୍ତ କିଷ୍କିନ୍ଧ୍ୟା ଗଲେ, 22 ମୋହନ ସୁନା ଆନିଲେ। ଆଗ ସାତ ମୋହନରେ କଲେ ନିର୍ମାଣ, ଏ ମା ସାତ ମୋହନରେ କଲେ ନିର୍ମାଣ। ଏ ମା ନିଜେ କାରିଗର ସେ ହନୁମାନ ଗୋ, ତୋ ଆଗେ ଦେଲି ପ୍ରମାଣ। ଶୁଣ ହେ ପଣ୍ଡିତ ଜନ ହେ ଗୁହାରି, ଶୁଣୁଥାଅ ଦେଇ ମନକୁ। ଶୁଣୁଥାଅ ଦେଇ ମନ ବାପ ଧନ। ଏ କଥା ଅଟେ ପ୍ରମାଣ ଗୋ। ତମେ ତୁମର ସେବା ନା କର ହେଟା ଆରୁ। କହ। ନା, ଛିନ। ଛିନ। ଇଟା ତ ମାଜାରଟା କହୁଛେଁ, ବଡ଼ହର ନି କହେବା। ହେ, ଶୁନ, କେନ୍ତା କରି କହୁଛେଁ ଯେ। କହ। ବାବୁ ଗୋ, ଆଗ ଦିନେ ହନୁମନ୍ତ କିଷ୍କିନ୍ଧ୍ୟା ଗଲେ, 22 ମୋହନ ସୁନା ଆନିଲେ, ସାତ ମୋହନ ସାତ ରତିରେ ଗଢ଼ଣା କଲେ। ଆଗ ନିଜେ କାରିଗର ସେ ହନୁମାନ, ଏ ମା ନିଜେ କାରିଗର ଗୋ ସେ ହନୁମାନ। ତୋ ଆଗେ ଦେଲି ପ୍ରମାଣ ବାପ ଧନ, ଏ କଥା ଅଟେ ପ୍ରମାଣ। ତୋ ଆଗେ ଦେଲି ପ୍ରମାଣ ବାପ ଧନ। କାନ ଡେରି କରି ଶୁନ ଗୋ। ବାବୁ ଗୋ, ହଁ। ଯେନ୍ 22 ମୋହନ ଆନିକରି ହନୁମାନ ଗଢ଼ିଥିଲେ, ହଁ। ସାତ ମୋହନ ସାତ ରତିରେ ତିଆରି କରିଥିଲେ, ଆର୍ ସୁବର୍ଣ୍ଣ ପିତୁଲା ବନାଇଥିଲେ ମତେ। ହେଲା। ହେଲା। ଆରେ ଦିଲ ଯଦି ଦେଇଛୁ, ଶୁଣ ରେ ଦିଲ ତ ଦେଇଥିବୁ। ଆରେ ମୋହରା, ଆରେ ମୋହରା ରେ। ହାଇ ଗୁଲା ଗୁଲା। ଖାଇଦେଲେ ହେତ୍ କର ଜାନୁଥିବୁ। ଆରେ ମୋହରା, ଆରେ ମୋହରା ରେ, ଖାଇଦେଲେ ଗେନ୍ଧା ଖାଉଥିବୁ। ନା ଗୋ, ଇ ଗେନ୍ଧା ବୋଲେ କାଣା? ସେ ଗେନ୍ଧା ଫୁଲ କେଁ? ଓହୋ, ହଁ, ହଁ, ହେଲା, ହେଲା। ବାବୁରେ। ଭଲ୍ ଯଦି ପାଉଛୁ, ସୁନାରେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ, ସୁନାରେ ଦିଲ୍ ତ ଦେଇଥିବୁ। ଆରେ ମୋହରା, ମୋହରା ରେ, ଖାଇଦେଲେ ହେତକର ଜାନୁଥିବୁ। ହେ ମୋହରା, ମୋହରା ରେ, ଖାଇଦେଲେ, ଖାଇଦେଲେ, ଖାଇଦେଲେ ହେତକର ଜାନୁଥିବୁ।